ବୁଆ, କଟକରେ ଖାଲି ଲୋକ୍ ଦହିବରା ନ ଖାଉଛନ୍ କେଁ? କଟକ ଯାଇଥିଲି ଯେ ଦହିବରା ଟିକେ ଖାଇମି ବୋଲିକିରି ବାରବାଟୀ ଷ୍ଟାଡିୟମ ପାଖର ଫେମସ୍ ଜାଗାକେ ଗଲି। ଇ ବୁଆ, 10 ବଜି ପହଞ୍ଚିଛେଁ, ଫିର୍ ବି କେହନି ବି ଦହିବରା ଷ୍ଟଲରେ ଗୁଠେ ବି ଆର୍ ଦହିବରା ନାଇଁନ। ସେନକେ ପହଞ୍ଚିଲା ବେଲକେ ଧାଡ଼ିକେ ଧାଡ଼ି ଖାଲି ଷ୍ଟଲ ଲାଗିଛେ, କିନ୍ତୁ କେହନି ବି ଷ୍ଟଲ ଥି ଦହିବରା ନାଇଁନ। ସବୁ ଖତମ ହେଇ ସାରିଥିଲାନ, ହେଟା ବି 10 ବଜି ସକାଲୁ। ଗୁଟେ ଦହିବରା ବାଲା ନିକେ ଗଲୁ ଯେ ସେନ ଆଉ ନାଇଁନ ବେଲେ ମୁହୁଁଟା ଶୁଖେଇ କରି ପଲେଇ ଆଇଲୁ। ଆର୍ ମାତ୍ର ଗୁଟେ ନ ଜାଗା ଥି ଥିଲା, ସେନ ଦେଖୁନ୍ ଭିଡ଼ କେତେ ଥିଲେ ଯେ ଖାଲି। ଆର୍ ସେ ଦହିବରା ବାଲା ବି କାଁ କରବା, ତାର୍ ନେ ଦହିବରା କମ୍ ଅଛେ, ହେଲେ ଲୋକ୍ ଗଦେ, ତ ସବୁ ଜିନିଷ୍ ଟିକେ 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 ବିଚରା ପକଉଥାଏ। ଇଆଡ଼େ ଗରମ ବି ଯେନ୍ତା ଲାଗି ବସଲାନ ଯେ ପୁରା ଚିଲବିଲେଇ ଯାଉଥାଏ ଦିହି ମୁଡ୍। ଆର୍ ହେନ୍ତା ଚିଲବିଲା ପାଗେ ତ ଦହିବରା ଖାଇବାର ଅଲଗା ହିଁ ମଜା ଏ। ଦହିବରା ଖାଇବା ଲାଗି ଟାଖି ଟାଖି ଇଆଡ଼େ ଗୋଡ଼ ହାତ ଦୁଖେଇ ଯାଇଥିଲାନ। 25 ମିନିଟ୍ ପରେ ଦହିବରା ପ୍ଲେଟେ ମିଲଲା। ହେଲେ ଖାଇଦେଲାକେ ଯେନ୍ ସ୍ୱାଦ୍, କାଣା କହେବ? ମୁଇଁ କେଭେ ବି ଏନ୍ତା ପ୍ରକାରର ଦହିବରା ନି ଖାଇଥି, ଏତ୍କି ଟେଷ୍ଟି, ବାପରେ ବାପରେ। ଯେ ବି ଯାଉଛ ନା କଟକ, ଥରେ ବାରବାଟୀ ପାଖର ଦହିବରା ଖାଇକିରି ଆସ। ଓଫ୍, କାଣା ଲାଗୁଛେ! ଆର୍ ତାପରେ ଏଇଟା ତ କମ୍ ଥିଲା ଏମାଉଣ୍ଟ, ତ ଖାଇଦେଲା ପରେ ପେଟେ ପେଟେ ଫେର୍ ଦହି ପାଏନ୍ ପିଇଦେଲି। ଦହିବରା ଆଲୁଦମ୍ ଖାଇକିରି ପେଟ୍ ବି ଶାନ୍ତି ହେଇଗଲା, ମନ୍ ବି ଶାନ୍ତି ହେଇଗଲା, ଆଉ ଯେତେବେଲେ ଟାକଲୁ ହେଟା ପୁରା ୱର୍ଥ ଇଟ୍ ଏ।